ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଚାଲୁନ୍, ଆଜି ଆମର୍ ଶ୍ରାଦ୍ଧ କଲେ କେନ୍ତା ହ୍ୟାଣ୍ଡ ସର୍ସୁଁ ଦେଖମା। ଆଜି ମୋର୍ ଅଜା ଶ୍ୱଶୁର ମାନେ ବୁଢ଼ା ଦାଦାର ଆଜି ଶ୍ରାଦ୍ଧ ଦିବସ ବେଲେ କେନ୍ତାକି ଆମେ ହ୍ୟାଣ୍ଡ ସର୍ସୁଁ ଯେ ଏଇଟା ଦେଖଉଛେଁ। ମୋର୍ କାକି ଶାଶୁ ଇଟା କରୁଛନ୍, ଆଉ ମୁଇଁ ପାଖେ ସୁଟିଂ କରୁଛେଁ। ମୁଇଁ କରସି, ମୋର୍ ଶ୍ୱଶୁର ଯେତେବେଳେ ଦିନ୍ କରସୁଁ, ହେତେବେଳେ ମୁଇଁ ବି ଏନ୍ତା କରସି। ହେଲେ ମୁଇଁ କଲେ ତ କେନ୍ତା କରି ଆଉ ସୁଟିଂ କର୍ମି, ହେଥିର୍ଲାଗି ବୋଲିକିରି ଏଟା ସେ କରୁଛନ୍, ମୁଇଁ ସୁଟିଂ କରୁଛେଁ ଏଇଟା। ଆଉ ହେଟା ଚାଉଳ ହେଟା ବସେଇଥିଲେ ନ ଆଗରୁ, ତାପରେ ମୁଇଁ କହିଲି ସୁଟିଂ ଟିକେ କରସି, ମୋର୍ କାକି ବୋଇଲେ ଆଉ କରୁଛେଁ। ହେଟା ଦୀପ ବସେଇଥିଲେ ନ, ଚାଉଳ ପୁଞ୍ଜିଟେ ଲେଖା ଦେଇକିରି ଦୀପ କଳସ ବସେଇଥିଲେ ନ। ଇହାଦେ ହେଟା ଚାଉଳ ପୁଞ୍ଜିଟେ ଦଉଛନ୍, ହେଟା ଗୁଆଟେ ବସେଇକି ଲକ୍ଷ୍ମୀ ନାରାୟଣ ବୋଲି ପୂଜା କରସନ୍। ଆମେ ହେନ୍ତା କରସୁଁ। ମତେ ବି ବତେଇ ଦେଇଛନ୍ ଏନ୍ତା କରବୁ ବୋଲି ଯେ ମୁଇଁ କରସି ସବୁ ଏଟା। ବୋଇଲେ ସେ ମୋର୍ ଦେଉରେନ୍ ଥିଲା ପାଖେ ବୋଲି ତାକେ କହୁଥାନ୍ ଏନ୍ତାକି କରବୁ ଦେଖ ବୋଲିକି, ସେ ବି ଦେଖୁଥିଲା, ସେ ବି ସୁଟିଂ କରୁଥିଲା, ମୁଇଁ ବି କରୁଥିଲି। ସେ ତାର୍ ମୋବାଇଲ୍ରେ କରୁଥିଲା, ମୁଇଁ ମୋର୍ ମୋବାଇଲ୍ରେ କରୁଥିଲି। ମୁଇଁ ରଖିଥିସି ଯେ ମନେ ରହେବା ବୋଲିକି। ସେ ସୁଟିଂ କରିଥିଲା, ଆଉ ମୁଇଁ ମୋର୍ ଏନ୍ତା ଛାଡ଼ମି ମୋର୍ ଚ୍ୟାନେଲ୍ରେ ବୋଲିକିରି ମୁଇଁ ଏଇଟା କରିଛେଁ। ଆଉ କେନ୍ତା କରସି ଦେଖୁନ୍, ହେନ୍ତା ଅଲ୍ପନା ଦେଇଛନ୍ ହେଟା ପୁରା, ଆଉ ଧୂପ ଦୀପ ଦେଇକି ଯେନ୍ତା ପୁରା ଇଏ କରସନ୍, ହେନ୍ତା ପୂଜା କରସନ୍, ହେନ୍ତା ପୁରା ଇନେ ବି ହେନ୍ତା କରସୁଁ ଆମେ ଲକ୍ଷ୍ମୀ ନାରାୟଣ ବୋଲିକିରି। ଆଉ ଇଟା ହତା ତିନିଟା ଦିଆ ହେଇଥିସି ଚୁଲ୍ହି ଉପରେ, ଯେନ୍ ଜାଗାରେ ସୁବିଧା ଥିସି ହେନେ ଦେସୁଁ ଚୁଲ୍ହି ପାଖେ, ଆଉ ସାଢ଼େ ପାଞ୍ଚଟା ଦେସୁଁ। ଦେଖୁନ୍, ଏଟା ହାଣ୍ଡି ଥି ଚୁନା ଟିକେ ସବୁଆଡ଼େ ମଖେଇ ଥିସୁଁ ନୂଆ ହାଣ୍ଡି ଥି, ଆଉ ହେଟା ତିନିଟା ଚିହ୍ନା ଟିକା ଦେଇଥିସୁଁ ସିନ୍ଦୁର ଥି। ହେଟା ବତେଇ ଦଉଛନ୍ ତାକେ ସବୁ, ଏନ୍ତା ଏନ୍ତା ଦେଖ, ଏନ୍ତା କହେସନ୍ ବୋଲିକିରି। ହେଲା, କାଣା ବୋଲି ପୂଜା କରସନ୍ ବୋଇଲା ଯେ ହେଟା ଲକ୍ଷ୍ମୀ ନାରାୟଣ ବୋଲି ପୂଜା କରସୁଁ ଆମେ। ଆଉ କିଏ କିଏ ବ୍ରହ୍ମା ବିଷ୍ଣୁ ମହେଶ୍ୱର ବୋଲି ତିନିଟା ଟିକା ଦେସନ୍ ବୋଲି ହେଟା ବତେଇ ଦଉଥାନ୍। ଆଉ ଚନ୍ଦନ ସିନ୍ଦୁର ଦୁଇଟା ଯାକ ଦେଇ ଦଉଛନ୍। ଆଉ ଧୂପ ଦୀପ ସବୁ ହେଟା ସଜେଇକି ରଖିଛନ୍, ଭୋଗ ବି ଆଣିଛନ୍। ହେଟା ଚାଉଲ୍ ଟିକେ ଦେଇ ଦଉଛନ୍। ଆଉ ନୂଆ ହାଣ୍ଡି ଥି ଘି, ଗୁଡ଼୍, କୁଶ, ଘିଅ ଟିକେ, ଗୁଡ଼ ଟିକେ, ଆଉ ଗୁରସ୍ ଟିକେ, ଆଉ କୁଶ ନୂଆ ହାଣ୍ଡି ଥି ଆମେ ଦେସୁଁ। ତାପରେ ହେଟା ଚୁଲ୍ହି ଥି ବସାସୁଁ। ହେଟା ସବୁକେ ଦେଇ ଦିଆହେଲା, ହେଟା ବସାଲେ। ଆଉ ମହାଲକ୍ଷ୍ମୀ ଯେନ୍ତା ପୂଜା କରାସି ପୁରା ହେନ୍ତା କରସୁଁ। ହେଟା ଗୁରସ୍ ଟିକେ ନାଇଁ ଦିଆ ହେଇଥିଲା ଯେ, ନାଇଁ ଦେଇ ଗୁରସ୍ ବେଲେ ଯେ ହେଟା ମୁଇଁ ଦେଇ ଦଉଥିଲି। ଆଉ ହେଟା ତାପରେ ଧୂପ ଦୀପ ଦଉଛନ୍। ସବୁଆଡ଼େ ଧୂପ ଦୀପ ଦେଖେଇ ଦଉଛନ୍। ତାପରେ ପ୍ରସାଦ ବି ଏଟା କରବେ। ଲଡ଼ୁ ଆଉ କଦଳୀ ଆଣିଥିଲେ ପ୍ରସାଦ କରବାର୍ ଲାଗି। ଆପଣମାନଙ୍କର ଆଡ଼େ କେନ୍ତା କେନ୍ତା କରସନ୍ ଯେ ତ ମୁଇଁ ନାଇଁ ଜାନି। ଆମର୍ ସମ୍ବଲପୁରିଆନେ ପ୍ରାୟ କରସନ୍, କିଏ ଟିକେ ଅଲଗା ଅଲଗି କରୁଥିବେ, ନହେଲେ ହ୍ୟାଣ୍ଡ ସରବାରଟା ସରସନ୍। କିଏ କେନ୍ତା କେନ୍ତା କରି ଅଲଗା ପ୍ରକାର ବି ସରୁଥିବେ, କିନ୍ତୁ ଶ୍ରାଦ୍ଧ କଲା ମାନେ ହ୍ୟାଣ୍ଡଟା ଆମେ ସରସୁଁ ଏନ୍ତା କରି। ଆଗ ବଡ଼୍ ବଡ଼୍ ହାଣ୍ଡି ଥି କରୁଥିଲେ।